କାଣା ଭୁଜି ବୋଲମା, ନେ ରାନ୍ଧିଥିଲେ ଲେଥା, ଓ ବନ୍ଧୁକେ କାଁ ବନ୍ଧୁ ବୋଲମା, ଯେନ୍ ବନ୍ଧୁ ନେ ହଉଥିବେ କଥା। ତୁନ୍‌କେ କାଣା ତୁନ୍ ବୋଲମା, ଯେନ୍ ତୁନେ ନେ ଲାଗିଥିବା ନୁନ୍, ଓ ମୁନୁଷକେ କାଁ ମୁନୁଷ ବୋଲମା, ଯେନ୍ ମୁନୁଷର ଦିହେଁ ନେ ଥିବା ଏନ୍ତା ଗୁଣ୍। ଫୁଲ୍‌କେ କାଣା ଫୁଲ୍ ବୋଲମା, ଯେନ୍ ଫୁଲ୍‌କେ ନେ ତୁଲୁଥିବେ ମାଲି, ଓ ସେ ହାତ୍‌କେ କାଁ ହାତ୍ ବୋଲମା, ଯେନ୍ ହାତେ ନେ ଗର୍ଜୁଥିବା ତାଲି। ତାଲି ତ ଆସଲା ଅସଲି, ମୁଇଁ ଭାବୁଛେଁ ମଞ୍ଚ ହଉଛେ ଅସଲି, ଲାଇଟ୍ ହଉଛେ ଅସଲି, ମାଇକ୍ ହଉଛେ ଅସଲି, ଶ୍ରୋତା ହଉଛନ୍ ଅସଲି, ଅତିଥି ହଉଛନ୍ ଅସଲି। ଇ ଅସଲି ଭିତରେ ମତେ ଲାଗୁଛେ ମୁଇଁ ଖାଲି ଗୁଟେ ନକଲି। ବେଶ ଠିକ୍ କହେଲେ। ଦୁନିଆ ଯାକିରି ବୁଲି ଆଇଲି ଖୁଜି ଖୁଜି କରି ଅସଲି, ଯେନ୍ଠାନେ ମୁଇଁ ଅସଲି ଦେଖିଲି ସେନୁ ବି ଥିଲା ଇ ନକଲି। କ୍ୟା ବାତ୍ ରେ ନକଲି। ତେଲ୍, ଅଟା, ମଇଦା, ବେସନ, ପେଣ୍ଟ କୁର୍ତ୍ତା, ପିନ୍ଧନ୍ ଉଢ଼ନ୍, ସୁନା ରୂପା, ଟିନ୍ ଲୁହା, ଇଟା ପଥର, କପା ରୁଆ, ମିକ୍ସଚର, ବିସ୍କୁଟ, ଚନା, ମକା, ମୁଗଫଲି, ସବୁ ଥିଲା ଇ ନକଲି। କ୍ୟା ବାତ୍ ରେ ନକଲି। କହୁଛେଁ ମୁଇଁ ହେଲି ବିହା, ଆମର୍ ବିହାଥି ମହାରାଜ କଟଲା ଯାହା। ଆମର୍ ବିହାଥି ଉନ୍ନା ଦେସୁଁ, ମୁହଁ ଖାପି କରି ଝିକେ ଦେସୁଁ। ବିହାଟା ହେଲି ହେନ୍ତା ଢଙ୍ଗେ, ମୁହଁ ନେ ଦେଖି ବିହା ଠାନେ। ଘରକେ ଆନଲି, ଦେଖିଲି ଟୁକେଲ ହେଇଛେ ପୁରା ବଦଲି। କ୍ୟା ବାତ୍ ରେ ନକଲି। ଯେନ୍ ଟୁକେଲକେ ଦେଖେଇଛନ୍, ତାର୍ ନାନୀକେ ବେଦିଥି ବସେଇ ଦେଇଛନ୍। ସେଥି ଯୌତୁକ କେନ୍ତା ଦେଇଥିବେ? ଯୌତୁକ କଥା କହେମି କେତେ, ଗାଡ଼ି ସାଙ୍ଗେ ସୁନା ଯାହାକେ ଯେତେ, ହେଲେ କହେମି କାଣା ସେ ଟୁକଲିର୍ କଥା? ମୁହଁଟା ତାର ପୁରା ଥେତେ। ଏକ ନମ୍ବର କାଣି କୁଜି ଫୁସ୍କିଥି ଓ ଗଙ୍ଗା ଯମୁନା ବଡ଼ ବଡ଼ ତାର ଥୁଥୁନାଥି। ଇ ସବୁ ଦେଖି ଚିତ୍ରଟା ଆମର ବିଗିଡ଼ି ବସଲା, ବୁତଲେ ମହରା ପିନାଲି। ଆପଣମାନେ ଭାବୁଥିବେ, ଲୋକ୍ ଖାପନେ ପିଇଲେ ମରସନ୍, ଇ ବୁତଲେ କେନ୍ତା ପିଇଲା ଓ ଆସିକରି ଇନୁ ବକଲା। ସତ୍ କଥା, ମୁଇଁ ବାଞ୍ଚିଲି। କାରଣ ସେ ମହରା ବି ଥିଲା ନକଲି। କ୍ୟା ବାତ୍ ରେ ନକଲି, ତୋର୍ ଲାଗି ମୁଇଁ ବାଞ୍ଚିଲି। ଅସଲିଟାକେ ନକଲିଟେ, ନକଲିଟାକେ ଅସଲିଟେ, ଚଗେନଟାକେ ଉତରେନଟେ, ଉତରେନଟାକେ ଚଗେନଟେ, ଢିପଟାକେ ଖାଲଟେ, ଖାଲଟାକେ ଢିପଟେ, ନେ ହେଲେ ଯେନ୍ତା ନେ ଚଲେ, ଠିକ୍ ସେନ୍ତା ସବୁ କିସମିଆ ନାଚ୍, ଗୀତ୍, ଡାୟଲଗ ସବୁ ଇଠାନେ ଦେଖବାର୍‌କେ ପାଏମା। ଯେନ୍ ଟାଇମ୍‌କେ ଆମେ ମନ୍ତ୍ରୀ ଆଜ୍ଞାକୁ ପାଇଛୁଁ, ଆମରଟା ଫେର୍ ପଛେ ଶୁନମା। କିନ୍ତୁ ମୁଇଁ ଆଉ ଜହର ନାଇଁ ଲମେଇ କରି ଖାଲି ଗୁଟେ ଅନୁରୋଧ କରୁଛେଁ ମହାରାଜକୁ ଓ ମନ୍ତ୍ରୀ ଆଜ୍ଞାକୁ, ଯେନ୍ ଟାଇମ୍‌କେ ରଜା ମନ୍ତ୍ରୀ ଦୁଇ ଲୋକ୍ ଅଛନ୍। ମୁଇଁ ସବୁଦିନ ପ୍ରୋଗ୍ରାମ ଯାଉଛେଁ ମହାରାଜ, ଡେଲି ପ୍ରୋଗ୍ରାମ ଯାଉଛେଁ, ବାଟେ ତ ଆଉ ଠେନେ ନାଇଁ ଛେକବାର, ଆମରନୁ କାଣା ପାଇବେ? ଘରକେ ଗଲେ ଖାଲି ମ୍ୟାଜିକ୍ ସଜୁଛେ। ନାଇଁ, ନାଇଁ, ତାର ଆଗନୁ ଫେରି ଗୁଟେ କଥା ହଉଛେ, ବାଟେ ତ କୁକୁର ବି ନାଇଁ ଭୁକବାର ନ, ଇଟାକେ କାଣା ଭୁକବୁ? ଆମର ବି ଖାଲିଟା ପଟିଆ ଚରି ବୁଲଛନ୍, ସେ ବି ରାତି ବୁଲୁଛନ୍, ମୁଇଁ ବି ରାତି ବୁଲୁଛେଁ। ସେନକେ ପାସ୍‌କେ ପଲେଇ ଯିମୁ କି ନେ ଚିହ୍ନଲାଟା, ମୋର୍ ମିତ ମାନେ ବଲବେ, ନୋ, ନୋ, ନୋ ବଲବେ। ପାସ୍‌କେ ପଲେଇ ଗଲେ କେନ୍ତା ଭୁକୁଛ ମିତ, ମୁଇଁ ତ ତୁମର ମିତ ଏ ବଲେ, ଓ ମାଇ ଗଡ୍ ବଲବେ। ତେହେର ପାସ୍‌କେ ପଲେଇ ଯିମୁ କି, ଯିମୁ ତ ମିତ, ୟେସ୍, ୟେସ୍ ବଲବେ, ପଲେଇ ଯାଏସୁଁ। ଘରକେ ଯିମୁ କି, ଆପଣ ଯେନ୍ କହିଲେ, ସବୁଦିନ ଟାଇଟ୍ କେତେ ହିଟାବା ଆମର ସେ ଘରବାଲିଟା। କଲିଂ ବେଲ୍ କାଟି ନେଇଥିବା, ସୁଇଚ୍ ଅଫ୍ ଏ ମୋବାଇଲଟା, ଆଉ ଟାଇଟ୍ ଖୁତେଇ ନେଇଥିବା। ଇ ଲୋକ୍ ତାହାର କାଁ କରବେ ଲାଷ୍ଟ ଉପେଟା? ରେ, ଶୁନୁଛୁ କେଁ? ଏଲି, ଦେଖ ତ ଦୁଃଖ, ଇନୁ ଆପଣମାନଙ୍କର ତାଲି ଓ ଘରକେ ଗଲେ ଘରବାଲିର ଗାଲି। ସେନକେ ଯିବୁ କି ବନେ ଘାଏ ଗଲେ ତାହାର ମୁଣ୍ଡର ବାଲ କେନ୍ତା କରି କରି ଆବା କାହିଁ ଯାଇଥିଲୁ? ଇଟା ପରେ ବିଲେଇ ସଟ୍ଟା ଯାଇଥିଲୁ, ସେନକେ ଆମକୁ ଡାକିଥିଲେ ରାଜା ଆଉ ମହାଲିଙ୍ଗ ଆଜ୍ଞା, ଆଉ ସେନୁ ଆମର ଭାଷା ସାହିତ୍ୟକେ ଟେକିଛେ, ଇ ପରେ ଭାଷା ସାହିତ୍ୟ ଟେକୁଛେ, ରନ୍ଧା ଘରେ ପେନ୍ ଦୁରୁ ଦୁରୁ ବୋଲୁଛେ ଯେ ଖପର ଫାଲେ ଟେକି ନାଇଁ ପାରେ, ଇ ପରେ ଭାଷା ସାହିତ୍ୟ ଟେକୁଛେ, ବଜରଙ୍ଗ ବଲି ଏମିତା ଲାଗୁଛେ ବୋଲଛେ। ସେଟା ବି ସହେସି। ଯେନ୍ ଗାମଛା ଖଣ୍ଡେ ଆପଣ ଦେଇଛନ୍, ଉଷତ୍ ହେବା କା ବୋଲି ଦେଇନେସି, ଯେ ଇଟା କାଣା ବ୍ଲାଉଜ ଟିପି ବୋଲସି, ଟିକି ନେସି, ସେଟା ବି ଯେନ୍ ଫୁଲମାଲଟେ ଦେଇଥିବେ, ସେଟା ବି ନିଜର ଏ। ଆରେ ଥର ଯଦି ଫେର୍ ଡାକବେ ମହାରାଜ ଇ ମଞ୍ଚକେ, ମତେ ଓ ଗାମଛା ନାଇଁ ଦେବେ। ସିଲକେନ୍ ହେଲେ ବି ଚଲବା, ପଞ୍ଚି ହେଲେ ବି ଚଲବା, ଛପେଇ ହେଲେ ବି ଚଲବା, ଶାଢ଼ୀ ଗୁଟେ ଦେବେ ଆଜ୍ଞା। ହେଟା ବି ନକଲି ହେ। ହେଟା ବି ନକଲି ହେ। ହେଟା ନକଲି ନୁହେଁ ସେ ଆଜ୍ଞା। ନକଲି କାଣାକେ କହେମା ରେ ପୁହେ ବେଲେ ମହାରାଜ, ଯେ ନକଲି ବୋଲସନ୍, ଯେ ଭାଷଣ ଦେଇଥିସନ୍, ଆଉ ଚାଷୀମାନକୁ ଦେଇ ନାଇଁ ପାରନ୍ 100, ସେଟା ହଉଛେ ନକଲି। ଆଉ ଇହାଦେ ଅସଲି ଯେନ୍ଟା ଚାଷୀମାନକୁ ସରକାର ଦଉଛନ୍, 800 ଟଙ୍କା ବୋନସ୍ କହିଥିଲେ, 3100 ଟଙ୍କା ଧାନ ଯେହେତୁ ଦଉଛନ୍, ସେନ୍ତା ରାଜା ଯେହେତୁ ଅଛନ୍, ମନ୍ତ୍ରୀ ଯେହେତୁ ଅଛନ୍, ସେଲୁଟ ହେ, ସବୁ ଇହାଦେ ଅସଲି ହେ। ମୁଇଁ ରହିଲି। ଧନ୍ୟବାଦ ଦେବେନ୍ଦ୍ର ସାହୁ। ଧନ୍ୟବାଦ। ସସମ୍ମାନ।